ସବକୁ ମୋର୍ ନମସ୍କାର। ମୁଇଁ ହଉଛେଁ ଆପଣମାନଙ୍କର ପ୍ୟାରା ଆଗମନ ଛୁରା, ଆର୍ ଆପଣମାନେ ଦେଖୁଛନ୍ ଆଗମନ ଛୁରା ଆର୍ଟ ଚ୍ୟାନେଲ୍। ତ ଆପଣମାନେ ତ ଜାନିଥିବେ, ଆଜି ଆମର୍ ପ୍ରିୟର ଆକ୍ଟର, ବଲିଉଡ ଆକ୍ଟର ଅକ୍ଷୟ କୁମାର ସାର୍‌ର ବର୍ଥଡେ ଆଏ। ତ ତାକର୍ ବର୍ଥଡେ ଲାଗି ମୁଇଁ ଗୁଟେ ୱାଟର କଲର୍‌ର ପେଣ୍ଟିଂଟେ ଡ୍ର କରିଛେଁ ତାକର୍‌ଟା। ତ ଚାଲୁନ୍, ଡେରି ନି କରି ଭିଡିଓକେ ଷ୍ଟାର୍ଟ କର୍ମା। That's right. खाता हूँ मैं मुर्गा डाल के मसाला, गरीबों के मुंह से छीनूं मैं निवाला। बाला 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 पैग पटियाला, बाला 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 कीड़ा पताला। आला आला आला, बाला बाला शैतान का साला, बाला बाला छिछोरी पाठशाला, बाला बाला शैतान का साला, बाला बाला अरे राने है बाला, बाला बाला शैतान का साला, बाला बाला छिछोरी पाठशाला। टकलिया, तेरा बाप टकलिया। ତ ଆପଣମାନଙ୍କୁ ଭିଡିଓ କେନ୍ତି ଲାଗଲା, ଗୁଟେ କମେଣ୍ଟ କରିଦେବେ, ଆଉ ଗୁଟେ ଲାଇକ୍ କରିଦେବେ, ଆଉ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖିବେ, ଯେନ୍ତି କି ଆପଣମାନେ ଆଗାମୀ ଦିନ ମାନକେ ଗୁଟେ ସୁନ୍ଦର ସୁନ୍ଦର ଭିଡିଓ, ଆର୍ଟ ଭିଡିଓ ମାନେ ଦେଖି ପାରବେ। ତେଣୁକରି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଆରୁ ଆପଣମାନଙ୍କର ଫ୍ରେଣ୍ଡସ୍ ମାନଙ୍କୁ ଭିଡିଓ ସେୟାର କରିଦଉନ୍, ଯେନ୍ତି କି ସେମାନେ ଆର୍ଟ ବିଷୟରେ ଜାନି ପାରବେ ଆର୍ ଅଧିକ, ଆର୍ ଆମର୍ ଚ୍ୟାନେଲ୍ ସାଙ୍ଗେ ଯୁଡ଼ି ପାରବେ। ତ ସେମିତି ଆପଣମାନେ ଭିଡିଓକେ ସେୟାର କରିଦଉନ୍। ତ ଏତ୍କିରେ ମୁଇଁ ରଖୁଛେଁ। ନେକ୍ସଟ ଭିଡିଓ କେନ୍ ଟପିକ୍‌ରେ ଯଦି ଆପଣମାନେ ଚାହୁଁଛନ୍ ବୋଲେ ସେ ଟପିକ୍ ତଲେ କମେଣ୍ଟ କରିଦଉନ୍। ତ ସେ ଟପିକ୍‌ରେ ଆପଣମାନଙ୍କର ନାଁ ସାଙ୍ଗେ ସେ ଭିଡିଓଟା ମୁଇଁ ବନାମି। ଆଉ ନେକ୍ସଟ ଭିଡିଓରେ ଆପଣମାନଙ୍କର ସାଙ୍ଗେ ମୋର୍ ଦେଖା ହେବା। ତ ସେଥିର୍ ଲାଗି ଜୟ ହିନ୍ଦ, ଜୟ ଭାରତ।